ଇଟା କଣ୍ଟାଟେ ସାଇମୂଷାର। ଜଙ୍ଗଲି ବିଲେଇ ଗୁଟେ ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଜିତୁ ଆପଣମାନକେ ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ଜିତୁ ସମ୍ବଲପୁରୀ ଟ୍ରାଭେଲ୍ ବ୍ଲଗ୍ସକେ। ଆଉ ଆଏଜକା ଖରା ବହୁତ ହଉଛେ, 46 ଡିଗ୍ରୀ ଉପରେ ଅଛେ ପୁରା। ଆଉ ଯୋଉ ଯିମା ଜଙ୍ଗଲ ଦି ଟିକେ ବୁଲିକିରି ଆସ୍ମା, ଜଙ୍ଗଲ ଦି ଯାଇକିରି ସେରଭେଲୁଆ ଖାଏମା, ଆଉ ଜଙ୍ଗଲର ଟିକେ ଖରାର ମଜା ଫେର୍ ନେମା। ଏଥର ସେରଭେଲୁଆ କାଜୁ ଫଲ୍ ବହୁତ କମ୍ ଆସିଛେ, ବେଶୀ ନି ଆସି ଏଥର। ସବୁଆଡ଼େ ଖାଲି ଲାଲ୍ ଲାଲ୍ ସେରଭେଲୁଆ, ଭଲ୍ ଦିଶୁଛେ। ଇ ସେରଭେଲୁଆରେ ଆଉ କାଣା କାଣା କରି ବନବା, କମେଣ୍ଟରେ ବତାବେ। ସେରଭେଲୁଆ ତ ନାଇଁ ମିଲଲା, ସବୁ ଗଛ୍ ସରିଗଲା ଇଠାନେ। ଆଗଦି ଆଉ କିଛି ଗଛ୍ ନାଇନ ସେରଭେଲୁଆର। ଯାଉଁ ଯିମା ଜଙ୍ଗଲ ଭିତର ଦିଗେ, ଚାର୍ କେନ୍ଦୁ ଯଦି କିଛି ମିଲିଯିବା ଦେଖମା। ଆଉ ଯେନ୍ ହେ ପାହାଡ଼ଟା ଯେନ୍ ଦିଶୁଛେ, ହେ ଉପର ଦିଗେ ଯିବାର୍ ଲାଗି ଚେଷ୍ଟା କର୍ମା। ହେନେ କିଛି କେନ୍ଦୁ ଗଛ୍ ଯଦି ମିଲିଯିବା ଦେଖମା, ମଜା ଲାଗ୍ବା। ଆଉ ଏଇ ଚାର୍ ଦେଖୁନ୍, ପୁରା ଭରି, ଚାର୍ ପୁରା ଭରି ଯାଇଛେ। କେତନି କେତେ ଚାର୍ ହେଇଛେ। ଆଉ ଇଟା ହଉଛେ କୁର୍ଲୁ, ଦେଖି ପାରୁଥିବେ ଇଟା। କୁର୍ଲୁକେ କାଣା କାଣା କରସନ୍, ଖାଏସନ୍? କା ତରକାରୀ ରାନ୍ଧସନ୍ କି ସୋଜ୍ ଖାଏସନ୍? ଖାଏସନ୍ ହେନ୍ତା। ସୋଜ୍ ଖାଏସନ୍ ଇଟା। କେନ୍ତା ଲାଗ୍ସି? ମିଠା ଲାଗ୍ସି କି ଖଟା ଲାଗ୍ସି? କଷା କଷା ଲାଗ୍ସି। କଷା ଲାଗ୍ସି। କଞ୍ଚାଟା। କଞ୍ଚାଟା। ଇଟା ଆଉ ବଡ଼ ହେବା ନି? ବତରଲେ ଭଲ୍ ଲାଗ୍ବା। ଦେଖୁନ୍, ଚାର୍ କେନ୍ତା ପାଚିଛେ, କେନ୍ତା ଚାର୍ ହେଇଛେ ଇଟା ଦେଖୁନ୍। ତାମାନେ ଗଥି ହେଇଯାଇଛେ ଚାର୍ ପୁରା। ଇଟା ପାହାଡ଼ ଉପରେ ଏଠି ଚଢ଼ବାର୍ ଷ୍ଟାର୍ଟ କଲୁନ ଆମେ, ଇଟା ଯାଉଛୁଁ। କାଣା ଗୁଟେ ଦେଖଲା ବାଗି ଲାଗୁଛେ, କିଛି ନୁହେଁ ତ କହେଲା। ଯାଉଁ ଯିମା ଦେଖମା ଉପର ଦିଗେ, ଆଉ କାଣା ମିଲବା ଆମକେ। ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଦିଶୁଛେ, ଛାଏଁ କାହିଁ ନିନ। ଆଉ ଏଖେନକେ ହାଲତ ଖରାପ ହେଇଗଲାନ। ଇଟା ପାହାଡ଼ର ଟପଟେ ଗୁଟେ ସାଇଡର, ଆମେ ଆର ସାଇଡରେ ଚଢ଼ମା, ତାନୁ ଟିକେ ସାନ୍ ଅଛେ। ଏଇଟା ଦେଖୁନ୍, ଆମର୍ ଗାଁ ନେ ଫେର୍ ଏନ୍ତା ଜାଗା ଅଛେ। ଇ ଟୁମରିକେ ଆସବାର୍ ଲାଗି ବହୁତ ଦିନୁ ଭାବୁଥିଲୁ, ବାକି ଆସି ନି ପାରୁଥିଲୁ। ଆଜି କାଜୁ ଖାଇବାର ବାହାନା ଟିକେ ପଲେଇ ଆସିଲୁ। ଉପର ଦି ଗଲା ପରେ ଜନା ପଡ଼ବା ଛାଏଁ ଅଛେ କି ନିନ, ଆଉ ଖରା କେନ୍ତା ଲାଗ୍ବା। ଏ ଦେଖୁନ୍, ପୁରା ଭିୟୁଟା ଏଇଟା। ଆହୁରି ଉପରକେ ଗଲେ ଆଉ ଭଲ୍ ଭିୟୁ ଆସବା। ଜାଗାଟା ବହୁତ ବଢ଼ିଆ ଲାଗୁଛେ। ଆପଣମାନକେ କେନ୍ତା ଲାଗୁଛେ କହି ନି ପାରେ, ବାକି ଜାଗାଟା ବହୁତ ବଢ଼ିଆ ଅଛେ। ଏତ୍କି ଦୂରୁ ଆମର୍ ଗାଁଟା କେନ୍ତା ଦିଶୁଛେ ଦେଖମା, ଜୁମ୍ କରିକିରି ଦେଖି ପାରୁଛୁ କି ନି ପାରବାର୍। ଆଉ ହାଲତ ଖରାପ ହେଇଗଲାନ, ବାକି ଭଲ୍ ଲାଗୁଛେ ଜାଗାଟା। ହେଥିର୍ଲାଗି ଖରାର ଟେନସନ୍ ବି ନାଇନ। ଆଉ ଇଟା ହଉଛେ ଆମର୍ ମହୁଲପାଲି। ଏନ୍ତେ ନ ଦିଶବା ଆମର୍ ମହୁଲପାଲି ଏତ୍କି ଦୂରୁ। ବର୍ଷା ଦିନେ ବହୁତ ଭଲ୍ ଲାଗ୍ବା, ଭିୟୁ ବହୁତ ବଢ଼ିଆ ଆସ୍ବା, ଜାଗାଟା ମସ୍ତ ହେଇଛେ ପୁରା। ଯୋଉ ଯିମା ଏଖେନ୍ ଉପରେ ଆଡ଼େ, ଆଉ ଆମର୍ ସାମନେ ଯେନ୍ ଦିଶୁଛେ, ଇଟା ହଉଛେ ହାଇଏଷ୍ଟ ପଏଣ୍ଟଟା। ଆଉ ଥରେ ଆସିଲେ ଇ ଉପରକେ ଯିମା। ଦେଖୁନ୍ ଫ୍ରେଣ୍ଡସ୍, ସେ ଜଙ୍ଗଲି ବିଲେଇ ଗୁଟେ, ଦେଖୁନ୍। ଆଦେ, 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 ଆଦେ। ଦେଖିଲେ, ଏଇଟା ଜଙ୍ଗଲି ବିଲେଇ ହେଟା। ଇଟା ଦେଖୁନ୍, ପୁରା ଗୁମ୍ଫା ବି କେନ୍ତା ମସ୍ତ ହେଇଛେ ପୁରା। ନୂଆ ଜାଗା ଏକ୍ସପ୍ଲୋର କରବାର୍ ଥିକେ ନୂଆ ନୂଆ ଜିନିଷ୍ ସବୁ ଦେଖିକେ ମିଲୁଛେ। ଦେଖୁନ୍, ଇଟା ହାଡ଼ ପଡ଼ିଛେ, ଲେଣି ଫେ ପଡ଼ିଛେ, ଘୋଡ଼ାର ଆଁତ କି କୁଲିଆ ଆଁତ କି କାଣା ଅଛି, କି ବରହା ଅଛି। ଏଇଟା ପୁରା ସୁଡ଼ୁଙ୍ଗ ବାଗିର ହେଇଛେ ପୁରା। ଇଏ ଦେଖୁନ୍, ପୁରା ସୁଡ଼ୁଙ୍ଗ ବାଗିର ହେଇଛେ ଏଇଟା ପୁରା। ଆଉ ଦେଖୁନ୍, ଇ ଭିତରଟା ବି ପୁରା ଏଇଟା ରହେବାର୍ ଲାଗି ଜଙ୍ଗଲି ଜୀବମାନଙ୍କର ଲାଗି ପୁରା ସୁଇଟେବୁଲ୍ ହେଇଛେ। ସବୁଆଡ଼ୁ ରାସ୍ତା ଅଛି। ହୁଣା ରହେସନ୍, ହୁଣା ରହେସନ୍। ମୁଇଁ ତ ଦେଖିଛେଁ ହୁଣା। କାଁ ଜିନିଷଟା ବି ଇଟା ପାଇଲୁ। ଇଟା କାଁ ଜିନିଷଟା ଅଛେ ଇଠାନେ? ଲାଇଟ୍ଟା ମାର ତ, ଲାଇଟ୍ଟା ମାର। ଭିତରେ ଥିବା, ପକ୍କା ଥିବା। ଭାଇ, ଏନେ ବେଲ୍ କେତେ ଥିବ? ଇନୁ ବେଲ୍ ଆନି ଆନି କେତେ ଥିବ? ଦେଖୁନ୍ ଫ୍ରେଣ୍ଡସ୍, ଇଟା କଣ୍ଟାଟେ ସାଇମୂଷାର। ଭିତରେ ତ ପକ୍କା ଅଛେ। ଅଛେ? ଥିବା, ପକ୍କା ଥିବା। ନୂଆ ଜାଗା ଏକ୍ସପ୍ଲୋର କଲା, ନେଚରର ଫେର୍ ମଜା ନେଲା, ବହୁତ କିଛି ଜିନିଷ ଦେଖଲା, ଆଉ ଖରାଟା ବି ଭଲ୍ ଲାଗଲା। ଆଉ ଫ୍ରେଣ୍ଡସ୍, ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ ବତାବେ। ଆଉ ଫ୍ରେଣ୍ଡସ୍, କେନ୍ତା ଲାଗଲା ଆଜିର ବ୍ଲଗ୍ଟା? ଫେର୍ ନେକ୍ସଟ ବ୍ଲଗ୍ରେ ଭେଟ୍ ହେମା। ଆଉ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିଦେବେ ସାଙ୍ଗସାଥି ମାନଙ୍କର ସାଙ୍ଗେ, ଏମିତି ନୂଆ ନୂଆ ଭିଡ଼ିଓ ସବୁ ଦେଖବାର୍ ଲାଗି ଆମର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଏଟା ଆକାଶ। ନେକ୍ସଟ ବ୍ଲଗ୍ରେ ଭେଟ୍ ହେମା ଫ୍ରେଣ୍ଡସ୍। ଜୟ ମା ସମଲେଇ।